ନାଲେ ଯିବା ପେନ୍ ରୋଡେ କେଁ କାଜେ ବଇ ଆସିଥିସି। ଥେବନୁ, ଭିଡିଓ ଲାଷ୍ଟ ତକ୍ ଦେଖଲେ ତ ଜାନବ। ଜୁହାର, ଜୟ ମା ମାଣିକେଶ୍ୱରୀ। ଗ୍ୟାସ୍ ସରି ଯାଇଥିସି ନା ବେଲେ ଗ୍ୟାସ୍ ଆର୍ ଗୋଟେ ଟାଙ୍କି ଲଗେଇମି ବୋଲୁଥିସି। ହେଲେ ତମେ ଯେବେ ବି ଗ୍ୟାସ୍ ଲଗଉଛ ବୋଲେ ସାବଧାନ ନା ଟିକେ ଲଗେଇବ। ମୁଇଁ ଯେନ୍ତା ହିସାବେ ଇଟା ତାକତ ଲଗେଇ କରି ଘିସସି ଯେ, ଘିସସି ଯେ, ଘିସସି ଯେ, ଘିସସି ଯେ, ଘିସସି ଯେ, ନାଇଁ ହେ ହୋ ଲାଷ୍ଟ କେ। ତାପରେ ଭାବସି କି ଇଟା ତାକତ ର ଖେଲ୍ ନି, ଇଟା ଦିମାଗ ର ଖେଲ୍ ବଲସି। ଆରୁ ଦିମାଗ ଟିକେ ଲଗେଇ ଦେସି ବେଲେ ଇଟା ଫକ୍ କରି ବାହାରି ଯାଏସି। ଖୋଲି ସାରଲେ ମୁଇଁ ଇଟା ଲଗଉଥିସି ବେଲେ ମୋର୍ ଜୀବନ ପୁଚୁକ୍ ପୁଚୁକ୍ କରିଥିସି। ଇଟା ଫାଟି ଫୁଟା ଗଲେ ଆର୍ ପିଲା ନେଇ ନା ଗା ବଲସି, ଆର୍ ଯେନ୍ତା ଲାଗୁଥିସି ବେଲେ ନି କହନା। ତାପରେ ଆବାର ଟିକେ ବନ୍ଦ ହେସି ବେଲେ ଇଟା ଲଗା ଲୁଗା ଦେସି କିନି, ତାପରେ ଭଲ୍ ଲାଗ୍ସି ହୋ। ଫାଇନାଲି ଗ୍ୟାସ୍ ବି ଜଲି ଯାଏସି ଆର୍ ଇ କଟା ଦେଖୁଛ ତ, ଫୁଲ୍ ବି ନି ହେବାର୍ ଇଟା। ରାଖୀ ପୂର୍ଣ୍ଣମା ଆସୁଛେ ବେଲେ ଭଏନ୍ ମନ୍ ଲାଗି ମୁଇଁ ରିଲ୍ ରୁଲା ଗୋଟେ ଇଟା ବନେଇ ଦେସି। ତାପରେ ଦେଖି ଦେସି ଦୁକାନ ଆଡେ କୁକୁରା ମନ୍ ଗଦା ହେଇଥିସି ବେଲେ ବୋଲବମ୍ ସରଲେ ଇମନ୍ କେ ଖୋବକେ ଖାଇବି ନା ଗା ବୋଲୁଥିସି। ଆର୍ ଗୋଟେ କୁକୁଡ଼ା କହେସି କି, ଏ ବେଟା, ଖାଇବାର କଥା ତ ଦୂରର କଥା, ଆଗେ ଛି କର ତ ଦେଖ ବଲସି। ଆର୍ ଦୁକାନ ଆଡେ ଯେନ୍ତା ଆସିଥିସି ବେଲେ ମକେ ଖାଇବାକେ ଡର ଲାଗି ଯାଇଥିସି। ଆର୍ ଦେବତା ଡୁମା ନେଇ ସେ ତୋରେ ବୁଆ ବଲସି ମୁଇଁ। ଦୁକାନରୁ ମୁଇଁ ଯେନ୍ତା ବାହାରସି ବେଲେ ରାସ୍ତା ଇଆଡେ ବଏଡ ଛୁଟି ଯାଉଥିସି। ଇଟା କାହର ଡୋଲି ଗୋଟେ ଆକ୍ଚୁଆଲି କଣା ହେଇଯାଇଥିସି ବେଲେ କାହର ଡୋଲି ଗୋଟେ ଫାରି ହେଇଯାଇଥିସି କାଇଁ ଇଟା। ଅଲଗା ପାଣି ଯି ନି ପାରେ ବେଲେ ରାସ୍ତା ଆଡେ ଇଟା ପଲେଇ ଆସୁଥିସି ପାଣି।